ସଖା ହୋ, ମାଇ ଘରକେ ଏନ୍ତା କଥା ଗୁଟେ ପଚରାମା, ଏନ୍ତା କଥା ଗୁଟେ ପଚରାମା ସଖା, ମାଇ ଘରେ କହେଲେ ବି ମରବେ, ଆଉ ନାଇଁ କହେଲେ ବି ମରବେ। ଇମା, ଏନ୍ତା କାଏଁ କଥା ଯେ କହେଲେ ମରିଯିମି? ଆଗୋ କେଡ଼େ ହିନିମାନ ତୋହର କରମ ଗୋ ମାଇ, ତୁଇ ସେ ଚନ୍ଦ୍ରସେନା ବିବାହ ହେଲୁ। କାଣା ହେଲା ସେଟା? ଆଗୋ ନପୁଂସକେ ଗୁଟେ ବିହା ହେଇ କେଭେ ପିଲା ଛୁଆ ନାଇଁ ପାଇଲୁ। ଏ, ଖବରଦାର ଥିବା, ମତେ ହେନ୍ତା କଥା କହେ ପରେ। ମୋର୍ ସ୍ୱାମୀ କାଣା ନପୁଂସକ? ମାଇ ଗୋ, କେଭେ ପିଲା ଛୁଆ ନାଇଁ ପାଇଲୁ। ଆରେ ଗୋପପୁରର ବାସୀ ମାନେ କାଁ ବୋଲୁଥିଲେ ସଖା? କାଁ ବୋଲସନ୍? ଏ ଲଲିତ, ଏ ବିଶାଖା, ହେ ରାଧା ଘାଟଲା ଘାଟେ ନି ଗାଧବୁରି, ହେ ତୁ ବାନିନ୍ତ। ହେନ୍ତା ବୋଲିକରି କହୁଥିଲେ। ଆଚ୍ଛା, ଆଚ୍ଛା। ଆଗୋ କେଡ଼େ ହିନିମାନ ତୋହର କରମ ଗୋ ମାଇ, ତୁଇ ସେ ଚନ୍ଦ୍ରସେନା ବିବାହ ହେଲୁ। ବିବାହ ହେଲୁ। ନପୁଂସକେ ଗୁଟେ ବିହା ହେଇ କେଭେ ପିଲା ଛୁଆ ନାଇଁ ପାଇଲୁ। ଆର୍ ବଞ୍ଝା ବୋଲି କରି ତତେ କହେଲେ ଗୋପେ। ଛି, ଛି, ଛି। ବଞ୍ଝା ବୋଲି କରି ତତେ କହେଲେ ଗୋପେ। ମାଇ ଗୋ, ଧନ ଗୋ, ସୁନା ଗୋ, ତତେ ହେତ୍କି ସୁନ୍ଦରୀ କିଏ ବନେଇଛେ? ମାଇ ଗୋ, ଧନ ଗୋ, ସୁନା ଗୋ, ତତେ ହେତ୍କି ସୁନ୍ଦରୀ କିଏ ବନେଇଛେ? ଆଗୋ ଯଦି ବି ପିଲା ଛୁଆ ପାଇଛ ମାଇ ଗୋ, ତାହେଲେ ବିଟପି ହେଇଛ। ନପୁଂସକେ ଯଦି ବିହା ହେବେ ସଖା, ପିଲା ଛୁଆ ନି ପାଇଲେ ସେମାନେ ଗୁଟେ ବନ୍ଧା ସ୍ତ୍ରୀ ଏ। ଆର୍ ଯଦି ବି ପିଲା ଛୁଆ ପାଇଛନ୍ ବୋଲେ ତମେ ବିଟପି ହେଇଛ। ଆଗୋ ତୁଇ ବନ୍ଧା କି ବିଟପି ଗୋ କହ ରସବତୀ, ମତେ ଶୁଣିବାକୁ ଲାଗେ ମନ। ଇଟା ରସେଇ ଭସେଇ କିତେ ବିପିନ ଲେଖିଛେ। ରସେଇ ଭସେଇ କିତେ ବିପିନ ଲେଖିଛେ। ମାଇ ଗୋ, ଧନ ଗୋ, ସୁନା ଗୋ, ହେତ୍କି ସୁନ୍ଦରୀ କିଏ ବନେଇଛେ? ମାଇ ଗୋ, ମାଇ ଗୋ, ତତେ ହେତ୍କି ସୁନ୍ଦରୀ କିଏ ବନେଇଛେ? ମାଇ ଗୋ, ମାଇ ଗୋ, ତମେ ବନ୍ଝାଟା, ବାନ୍ଝେନଟା କି ବିଟପିଟା ଗୋ ମାଇ? ହଏ ଗୋ, କାଏଁ ହେଲା ଯେ ମତେ ଏତେ ଅସଭ୍ୟ କଥା ମାନେ କହୁଛ? ଯେନ୍ କଥା ବି କହେଲେ ସଖା, ମରବେ ନ। ତମେ କେନ୍ତା ଜାନଲ ଯେ ମୁଇଁ? ଯଦି ତମେ ବନ୍ଝାଟା ବୋଇଲେ କାଁ ବୋଲବେ ସଖା ଲୋ? ବାନ୍ଝେନଟା ବୋଲବେ। ଆଉ ଯଦି ପିଲା ଛୁଆ ପାଇଛ, ନପୁଂସକ ଘରକେ କେନ୍ତା କରି ପିଲା ଛୁଆ ହେଇଛେ? ରାଧା ବିଟପିଟା ବୋଲବେ, ନାଇଁ କେ ସଖା? ଚନ୍ଦ୍ରସେନା ନପୁଂସକ ବୋଲି ରାଧାକେ ପିଲା ଛୁଆ ନାଇଁ ହେବାର ତମେ କହୁଛ। ହଁ, ହଁ, ହଁ। ଆଉ ଯଦି ପିଲା ଛୁଆ ହେଇଛେ ବୋଇଲେ ମୁଇଁ ବିଟପି ହେଇଛେ। ତମେ ବନ୍ଝା କି ବିଟପିଟା ଗୋ ମାଇ? ହଏ, କହିଲେ ପିଲା ଦେଖେ ବନ୍ଝା ହେବା। ତମେ ବାନ୍ଝେନ କି ବିଟପି? ଏ ଖବରଦାର ଥିବା। କୃଷ୍ଣ ନାମ 100 ଥର ଜପିବୁ ଯାହା, ରାଧା ନାମ ଥରେ ଜପିଦେଲେ ତାହା। ରାଧା ଚନ୍ଦ୍ରସେନାକେ ବାହା ହେଇକରି ସେ ଚନ୍ଦ୍ରସେନା ତ ନପୁଂସକ, ଆଉ ଛୁଆ ପାଇଛେ ବୋଲି ସେ ବିଟପି ହେଇଛେ ବୋଲି କରି କହେ। ହଁ, ହଁ। ତ ମୁଇଁ କେନ୍ତା କରି ଛୁଆ ପାଇଥିଲି, ଆଉ ମୁଇଁ କେନ୍ତା କରି ସତୀ ସ୍ତ୍ରୀ ଆଏ? ତମେ ବନ୍ଝାଟା କି ବିଟପିଟା ଯେ ଇଟା କହ। ଇମା କ୍ରୋଧେ ରାଧିକା ବୋଲନ୍ତି ବାଣୀ ଗୋ, ପଚାରିଲ ଯେବେ ଗୋ ମୋ ବିବାହ ପୁଣି। ଆଗୋ କ୍ରୋଧେ ରାଧିକା ବୋଲନ୍ତି ବାଣୀ ଗୋ, ପଚାରିଲ ଯେବେ ମୋ ବିବାହ ପୁଣି। ଆଗୋ ବୃଷଭାନୁ ବୋଲି ମୁଁ ନିଜ ତାତ। ତମର ଭାଗ୍ୟ ଯେନ୍ତା ଗୋ ବାବୁ, ମୋର ବି ଭାଗ୍ୟ ସେନ୍ତା। ତମେ ଆଠଟା ଭାଇରୁ ସାନଟା ହେଲେ, ହଁ। ମୁଇଁ ବି 11ଟା ବହିନର ହଏ ଗୋ। ସାନଟା। ତମର ମା ବାପା ତମକେ ପାଇଲେ ଆର୍ ଅନ୍ୟ ଘରକେ ପଠେଇଦେଲେ, ମୋର ବାପା ମା ମତେ ବି ଜନ୍ମ କଲେ ଆର୍ ଅନ୍ୟ ଘରକେ ପଠେଇଦେଲେ। ତମେ ଯାଇକରି ନନ୍ଦ ରାଜା ଘରେ ପାଲି ପୋଷି କରି ବଡ଼ ହେଲ। ହଁ, ହଁ। ମୁଇଁ ଯାଇକରି ବୃଷଭାନୁ ଘରେ ରାଜା ଘରେ ବଡ଼ ହେଇଥିଲି। ତମର ଦୁଇ ଲୋକର ଯେନ୍ତା ଲେଖା ଲୁଖି ନି ହେଇଛେ ପୁତା, ଇ ତୋର ନନୀର ଆର୍ ମୋର ଲେଖା ଲୁଖି ହେଇଛେ। ହଁ, ଗଡ଼ସା। ଆଗୋ ବୃଷଭାନୁ ବୋଲି ମୁନି ତାତ, ଇ ଗୋପପୁରେ ତାଙ୍କ ଘର ମାତର ଯେ ବରିଆଣୀ ଚନ୍ଦ୍ରସେନା। ଆଗୋ ସୁରଭି ଯେ ଋଷି ଗୋ ବେଦୀରେ ବସିଣ, ବେଦୀ ସାନେ କଲେ ବେଦ ଗୋ ମୋହନ, ବେଦୀ ସାନେ କଲେ ବେଦ। କାଁ ହେଲା ଯେ? ମୋବାଇଲ ଧରିକି। କିପ୍ୟାଡ୍ ମୋବାଇଲ ଗୋଟେ ଆନୁଛେ ଆର୍ ସେଲଫି ଘିଚି। ମା, ଏଟା ମୋର୍ ହିରୋ ଦାଦାଟା ଗୋ। ନାନୀ ଲୋ, ଇ ପିଲା, ତ କାଣା ହେଲା? କାଣା କଥାରେ କାଇଁ ବୋଲି ଅଛି? ଝିଅର ଜନ୍ମ ହଉଛି ପର ଘର। ପର ଘରକୁ। ଆମେ ଦୁହି କୁଲ ହିତା ବୋଲି ନାମ ଆମର ଦୁହିତା। ଦୁହିତା ହେଲା। ଯେତେବେଳେ ମୋର୍ ମା ବାପା ବୃଷଭାନୁ ଏବଂ କୀର୍ତ୍ତିଦା ପାଲି ପୋଷି କରି ବଡ଼ କଲେ। ବଡ଼ କଲେ। ମୋର୍ ବାହା ହେବାର ବୟସଟା ହେଇଗଲା। ହଁ, ହଁ। ଚନ୍ଦ୍ରସେନାକେ ବରଣ କରି କରି ଆମ ଘରକେ ଆଣିଥିଲେ। ହଁ, ହଁ। ପୂର୍ବରୁ ଭଗବାନ ରାମଚନ୍ଦ୍ର ହନୁମାନଙ୍କୁ, ତାଙ୍କର ଭକ୍ତଙ୍କୁ କଥା ଦେଇଥିଲେ। କଥା ଦେଇଥିଲେ। ତ ତମେ ନପୁଂସକ ହେଇକରି ରାଧାଙ୍କର ଘରେ ତମେ ତାଙ୍କର ଅନ୍ନ ଭୋଜ ତମେ ଖାଇବ, ତମର ତାଙ୍କର ରତି ପ୍ରୀତି ନେଇ ହୁଏ ବୋଲିକରି ରାମଚନ୍ଦ୍ର କଥା ଦେଇଥିଲେ ଭକ୍ତ ହନୁମାନକେ ବୋଲି। ସିନା ସେମାନେ ମୁଁ ଚନ୍ଦ୍ରସେନାକେ ବାହା ହେଇଥିଲି। ଚନ୍ଦ୍ରସେନା ବାହା ହେଲା ମାତ୍ରକେ ରାଧା ଏବଂ ଚନ୍ଦ୍ରସେନା ସ୍ୱାମୀ ସ୍ତ୍ରୀ ହିସାବରେ ନେଇ ଥାଏ। ହଁ, ହଁ। ସେମାନେ ଭଗବାନ ଏବଂ ଭକ୍ତଙ୍କର ହିସାବରେ ଥିଲେ। ଥିଲେ। ପୂର୍ବରୁ କର୍ମ ବଲେ ସେମାନେ ନପୁଂସକ ହେଇକରି ଜନ୍ମ ହେଲେ। ଚନ୍ଦ୍ର କିଏ ଆର୍ ସେନା କିଏ ଜାଣିଛ? ଚନ୍ଦ୍ରସେନାର ଭାବାର୍ଥ? ହଁ। ଚନ୍ଦ୍ର ହେଲେ ଯେ ଲକ୍ଷ୍ମୀ, ହଁ। ଲକ୍ଷ୍ମୀ ସ୍ୱରୂପିଣୀ। ଆଉ ସେନା କାହାକେ କହସନ୍? ହଁ। ଯିଏ ଜଗବାର ଲୋକକେ, ଯୁଦ୍ଧ କରବାର ଲୋକକେ ସେନା କହେ। ହଁ। ତ ସେଇ ଚନ୍ଦ୍ରକେ ଜଗି କରି ରହିଥିଲେ, ତେଣୁକରି ତାଙ୍କର ନାମ ଚନ୍ଦ୍ରସେନା। ଓହୋ, ତମେ ଚନ୍ଦ୍ର। ହଁ। ବୋଇଲେ ଏ ପିଲା। ମୁନ୍ ଫଜି ବୋଲ। ଚନ୍ଦ୍ର ବୋଇଲେ ତମେ ବୁଝି ନି ପାଇଲ, ମତେ ମୂର୍ଖ କହୁଛ। ଲକ୍ଷ୍ମୀଙ୍କର ଭାଇ କିଏ ଜାଣିଛ? ଲକ୍ଷ୍ମୀଙ୍କର ଭାଇ କିଏ? ଲକ୍ଷ୍ମୀଙ୍କର ଭାଇ ହଉଛି ଚନ୍ଦ୍ର। ଚନ୍ଦ୍ର। ସେ ଜହ୍ନ ମାମୁଁ। ଜି, ତମେ ଚନ୍ଦ୍ର। ହଁ, ବୋଇଲେ ଚନ୍ଦ୍ର ଯେନ୍ତା ଝଲସୁଥିସି, ହଁ, ହଁ। ରାଧାଙ୍କର ରୂପ ଯୌବନ ସେନ୍ତା ଝଲୁଥିସି। ତିନି ବ୍ରହ୍ମାଣ୍ଡରେ ଗୋଟିଏ ସୌନ୍ଦର୍ଯ୍ୟ। ସେଇ ରାଧାଙ୍କୁ ଜଗି କରି ରହିଥିଲେ ବୋଲିକରି ତାଙ୍କର ନାମ ଥିଲା ସେନା, ଚନ୍ଦ୍ରସେନା। ଚନ୍ଦ୍ରସେନା। ଚନ୍ଦ୍ରକେ ଜଗି କରି ରହିଥିଲେ, ତାଙ୍କର ନାଁ ଚନ୍ଦ୍ରସେନା। ରାଧାକେ ଚନ୍ଦ୍ରମୁଖୀ ହେଲେ ନାଇଁ ବସନ୍ କେଁ? କିଏ ଜାଣେ? ରାଧାକେ ଚନ୍ଦ୍ର ଯେ ଚନ୍ଦ୍ରମୁଖୀ ବୋଲବେ। ମୁଇଁ ପରେ ମୂର୍ଖ କେ। ଏ ପିଲା, ହଁ, ହଁ। ତ କାଣା ହେଇଥିଲା ଜାଣିଛ? କାଣା ହେଇଥିଲା? ତ ମୋର୍ ମା ବାପା ମତେ ପାଲି ପୋଷି କରି ବଡ଼ କରିଥିଲେ। ବଡ଼ କଲେ। ତ ଯେତେବେଳେ ବଡ଼ କଲେ, ବାହା କଲେ, ଚନ୍ଦ୍ରସେନାକେ ବରଣ କରିକରି ଆଣିକରି, ହଁ, ହଁ। ସୁରଭି ଋଷି ଆସିକରି ହସ୍ତଗଣ୍ଠି ପକେଇଥିଲେ ଚନ୍ଦ୍ରସେନା ଏବଂ ରାଧାଙ୍କର। ହଁ। ଆଗୋ ବିବାହ ହେଇଗଲି କର୍ଣ୍ଣାଟପୁର, ଭେଟିଲି ସୁପକ ପିତାମହର, କ୍ରୋଧେ ମତେ ଦେଲେ ଗୋ ଶାପ୍ୟ। ଶାପ୍ୟ। ଆଗୋ ଅପୁତ୍ରିକ ହେବୁ 16 ବରଷ ଯେ, ତାପରେ ଜନ୍ମିବ ସୁତ। ତେଣୁ କରି ମୁହିଁ ଅପୁତ୍ରିକ ହେଲି ମା, ଅପୁତ୍ରିକ ହେଲି। ତେଣୁ କରି ମୁହିଁ ଅପୁତ୍ରିକ ହେଲି ଗୋ, ଅପୁତ୍ରିକ ହେଲି। ମୁଇଁ ତ ରହିଲି 16 ବରଷ ଗୋ ନାରୀ। ଇଟା କହୁଛେ ମୋର୍ ବନବାସ ଗୋ ନାରୀ। ଋଷି ଯେ ଶାପ୍ୟ, ପିତା ଯେ ବାକ୍ୟ। ଋଷି ଯଦି କ୍ରୋଧ ହେଇକରି ଶାପ୍ୟ ଦେଇଛନ୍ ବେଲେ ସେ ଶାପ୍ୟଟା ଲାଗ୍ବା ହିଁ ଲାଗ୍ବା। ଟଲି ଯିବ ନାହିଁ। ତ ମୋର୍ ବାପା ଲଗେ ଯେତେବେଲେ ମୁଇଁ ବାହା ହେଇକରି ଆଶୀର୍ବାଦ ନେବାକେ ଗଲି, ହଁ, ହଁ। ମତେ ମୋର୍ ବାପା ଅଭିଶାପ୍ୟ ଦେଇଥିଲେ। କାହାନ୍ ଲାଗି ଗଲ ଏଇଟା ଆଶୀର୍ବାଦ ନେବା ଲାଗି? ତୁଇ କାଁ ହେଲା ଯେ ମତେ ନେଇ କହି ବାହା ହେଲୁ? ହେଲୋ। ଯା, ତୁଇ 16 ବର୍ଷ ଚନ୍ଦ୍ରସେନା ଘରେ ବାଞ୍ଝାନି ହେଇକରି ଥିବୁ। ରାଧା କେବଳ ଚନ୍ଦ୍ରସେନା ଘରେ 16 ବର୍ଷ ଥିଲେ, ସେଟା ବି ବାଞ୍ଝାନି ହେଇକରି। ହଁ, ହଁ। ଯଦି ବାଞ୍ଝାନି ହେଇକରି ଥିଲେ କାଁ ହେଲା? ପିସ୍ ମହରା ଖାଇକରି ଖନେ ମରିଯିବାଟା ସେ ସାରେ। ହଁ, ହଁ। କହିଲି ଆଉ ମରବାକେ ଗୁଟେ ଜାଗାକେ ମୁଇଁ ଯାଇଥିଲି। ଏ ମା, ଇ ବିଷ ମହରା ଖାଇଲେ ପିଲା ଛୁଆ ହେସି କି? ହଇ, ଯା କହି କହି ବୁଲା। ନେଲେ ମୁଇଁ ଗାଁ ଗାଁ ବିକବି କି ନି, ବାବୁ ନନି ହେବା ବିଷ ଖା। ପିଟବେ, ପିଟବେ, ସର୍ ପାଇଛ? ଯଦି ବାଞ୍ଝାନି କରି ଥିବାର ଅପେକ୍ଷା ମୁଇଁ ମରି ହେଲେ ଯାଏସି ବୋଲି ଆର୍ ମରବାକେ ଗୁଟେ ଜାଗାକେ ମୁଇଁ ଯାଇଥିଲି। ତମେ ମରବା ଲାଗି ଯାଇଥିଲ? ହଁ। କେନ୍ ଜାଗାକେ ଯାଇଥିଲ? ପିଲା ଛୁଆ ନେଇ ହେଉଛୁ ଯେ ବିଷ ବୁସା ଖାଇମେ ବୋଲଥିଲ। ହଁ। ଯେ ମରବା ଲାଗି କେନ୍ ଲାଗି ଯାଇଥିଲ? ଆଗୋ ମଣିଭଦ୍ରା ନଦୀ କୂଳକୁ ଗଲି, ବାଟରେ ଭେଟିଲି ନୀଳମାଧଇ, କୃଷ୍ଣ ବୋଲି କରି ନ ଜାଣି ସହି ଗୋ, ବିପତେ ପୀରତି କଲି ଗୋ ମୁହିଁ। ଏଇଟା ତମେ? ହଁ, ଆଗୋ ତାଙ୍କ ଅରସରୁ ମତେ ଗୋ ଦୁଇଟି ସନ୍ତାନ। ମତେ ବିଟପି କହେସନ୍। ହଁ। ତମର ଲାଗି ଯେତେ ବଦନାମ ହେଇଛେ, ଇ କାହାର ସାଙ୍ଗେ ପିରତି କଲ? ତମର ସାଙ୍ଗେ ପିରତି କରିଥିଲି। ମୋର୍ ସାଙ୍ଗେ? ଯେତେବେଲେ ମଣିଭଦ୍ରା ନଦୀକେ ମୁଇଁ ମରବାକେ ଯାଉଛେ, ଭଗବାନ ଶ୍ରୀକୃଷ୍ଣ ଜାଣି ପାଇଲେ ଯେ ରାଧା ଏଇଟା ମରି ଯାଉଛନ୍। ମୋ ମାୟା ମତେ ଅଗୋଚର। ହସି କହନ୍ତି ଚକ୍ରପାଣି। କାହୁଁ ଜାଣିବେ ନର ଛାର। ଭଗବାନ ଯେନ୍ତା ମାୟା କରିଦେଲେ କୃଷ୍ଣ, ଯେ ମୁଇଁ ଇଟା କୃଷ୍ଣ ବୋଲିକରି ନେଇ ଜାଣିକରି ମରବାର ଜାଗାରେ ମୁଇଁ ତାଙ୍କର ସାଙ୍ଗେ କିରତି କରିଦେଲି। ହଁ। କୃଷ୍ଣଙ୍କର ଅରସରୁ ମତେ ଦୁଇଟା ଛୁଆ ହେଇଛେ। ସେ ଛୁଆମାନଙ୍କର ନାଁ କାଣା? ବନ୍ଧ୍ୟାଟା ନୁହେଁ ସେ ଗୋ ବାବୁ। ଯେ ତମର ଛୁଆମାନଙ୍କର ନାଁ କାଣା? ନନି ନନି ହେଇଛେ କି ବାବୁ ବାବୁ ହେଇଛେ? ବାବୁ ବାବୁ। ବାବୁ ବାବୁ ଦୁଇଟା। ତମ ଘରକେ ଯାହା ହେଲେ ବି ବାବୁ ବାବୁ ଦୁଇଟା ବନିଗଲ। ଆମ ଘରକେ ନନି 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 ଚାରିଟା ହେଇଗଲ ଯେ ମୋର ମା ଚିନ୍ତା କରି କରି ଶୁଖି ଯାଉଥିଲା। କନ୍ୟାଦାନ ମହାପୁଣ୍ୟ। ଆଜିକାଲି ପୁଅମାନେ ପଚରୁଛନ୍ କେ? ଯେ ମୋର ମାକେ କହେନି ନା ଯେ ମୋର ମା କାଁ ବୋଲୁଥିଲେ କି? କାଁ ବୋଲସି? ମୋର ପିଲାର ମୁଡ଼ସା ଟେକନା ଗୁଟେ ନେଇ ନା ବୋଲୁଥିଲେ, ମୁଡ଼ସା ଟେକନା ବୋଇଲେ କାଁ? ବୋଇଲେ ତମେ ଯଦି ମରି ହଜି ଗଲେ କିଏ ମୁଖାଗ୍ନି ଦେବା ଭାବୁଥିବେ ଗୋ। ଯେ ପଛେ ଏବେ ଦିଦି ମାନେ ରିପୋର୍ଟ ଦେଖି କରି ନେଇ କହେଲା କେ, ବାବୁ ହେବା ନା ବୋଲି ଦେଲା କେ ମୋର ମା କେ ଖୁସି ଗୋ। ଏତେ ଖୁସି? ହଁ, ଏତେ ଖୁସି। ତେନକେ ବାବୁ ହେବା ନା ବୋଲା କେ ମୋର ପିଲା ବର୍ଥଡେ ଫେର ସରାନୁ ନା। ଛୁଆ ଜନ୍ମ ନି ହେବାର ବର୍ଥଡେ କରିଦେଲେନ। ଡକ୍ଟର କହେବାର କଥା, ଔଷଧ କଥା ହେବା କେ ବୋଲେ। ନି ହେଲା। ତାରିଖ ଡେଟ୍ ଫିକ୍ସ, ସବୁ ଫିକ୍ସ ହେଇଗଲା। ହଁ, ତେନକେ ମୋର ପିଲାର ନା ଇଲେକ୍ସନ କରି କରି ମୁଇଁ ରଖିଛେ। ଇଲେକ୍ସନ ନୁହେଁ, ସେ ସିଲେକ୍ସନ। ଆଚ୍ଛା, କାଇଁଟା ଦେବ? ଆମ ଘରକେ ବାବୁ ହେଲେ ମୋର ପିଲା ନା ପାକିସ୍ତାନ ଦେମି। ତ ପାକିସ୍ତାନ ତ ଦେଶଦ୍ରୋହୀ। ହଁ। ଇଣ୍ଡିଆ ଆଉ ପାକିସ୍ତାନ ଯୁଦ୍ଧ ହେସି ନି ଜାଣି? ହଁ, ହଁ। ତ ନା ଆମର ଇଣ୍ଡିଆରେ ଆସିବା। ବୋଇଲେ କାଁ ଯେ ପାକିସ୍ତାନ ଦେମି? କାଏଁ ଯେ? ଗାଁ ନେ ବୁଲୁଥିସି କି ନି ଫାଲତୁ। ତମେ ଚଠା କୁକୁର ବାଗି। ବୋଇଲେ କାମ ଧନ୍ଦା ନାଇଁ ଥିଲେ ଗୋ। ବାହାରେ ଭାଗି ଆସ। ଏନ୍ତା ବୁଲୁଥିସି, ସେଟା ଗୁଟେ କିଏ ଆଉଛେ ରେ ବୁଆ ବୋଇଲେ, ଲୋକେ, ଏ ବୁଆ, କିଏ ନି, ସେଟା ପାକିସ୍ତାନର ବୁଆ ଆଉଛେ ବୋଲବେ ମକେ। କେତେ ଛାତି ଫୁଲେଇ କରି ମୁଇଁ ଚାଲୁଥିନି, ଏ ପାକିସ୍ତାନ କା ବାପ ବୋଲବେ ଯେ ମକେ। ସଲାମ ଆଲୈକୁମ ବୋଲୁଥିବେ ନାଇଁ କି? ତ ଏ ପିଲା, ହଁ, ହଁ। ମୋର୍ ଛୁଆମାନଙ୍କର ନାଁ ଶୁନବ? ହଁ। ଆଗୋ ମଣିଭଦ୍ରା ନଦୀ କୂଳକୁ ଗଲି, ବାଟରେ ଭେଟିଲି ନୀଳମାଧଇ, କୃଷ୍ଣ ବୋଲି କରି ନ ଜାଣି ସହି ଗୋ, ଗୁପତେ ପୀରତି କଲି ଗୋ ମହି। ଆଗୋ ତାଙ୍କ ଅରସରୁ ମତେ ଗୋ ଦୁଇଟି ସନ୍ତାନ, ଏ ମା ତାଙ୍କରି ତରୁ ମତେ ଗୋ ଦୁଇଟି ସନ୍ତାନ। ସନ୍ତାନ। ପ୍ରବଳ ପ୍ରବୀଣ ଅଟେ ତାଙ୍କ ନାମ, ଅଟେ ତାଙ୍କ ନାମ। ପ୍ରବଳ ପ୍ରବୀଣ ଅଟେ ତାଙ୍କ ନାମ, ମା ଅଟେ ତାଙ୍କ ନାମ। ମୁଇଁ ତ ପାଇଛେ ଦୁଇ ସନ୍ତାନ, ଶୁଣ ଆହୋ ସୁଜ୍ଞଜନ। ଇଟା କହୁଛେ ବିଭା ଚଲନ, ଶୁଣ ଆହୋ ସୁଜ୍ଞଜନ। ଏ ଲାଲି ଲାଲି ଚୁଡ଼ି ବାଲି, ଫିତା ସାଙ୍ଗେ ମୁରି। ଏଲେ ନା ନବରାତ ମା, ମାୟା ଚିକେ କରଲେ ଓ ସିଙ୍ଗାରୀ। ନବରାତ ମା, ମାୟା ଚିକେ କରଲେ ଓ ସିଙ୍ଗାରୀ। ଆସଲାକେ କହେଲେ ଅଲଗା, ଇହାଦେ ଲେଖିଛନ୍ ଅଲଗା। ଗାଈ ପଛେ ଷଣ୍ଢ ଗଲା, ଗାଈ ନ ଦେଖି ଷଣ୍ଢ ଛୁଆ ଦେଲା। ଷଣ୍ଢ ଛୁଆ ଦେଲା। ବୋଇଲେ ଷଣ୍ଢ ଛୁଆ ପକେଇଛେ। କେନ୍ ଷଣ୍ଢ ଗୋଟେ? ଗୋଟେ କଥା ଅଛେ ପୁତା। ଯେ ବାବୁ ଲୋକ୍ ଛୁଆ ପାଇବାଟା ବେଲେ ନିଆରା ଲୋକେ ଷଣ୍ଢ କୁହାଯାଏସି। ହଏ। ଏଟା ବାବୁ ହଉ କି ଯାହାଟା ବି ହଉ। ତ କଥା କଥାରେ ମୁଇଁ ଯାହା ଜାଣିଛେ ବୁଝେଇ ଦଉଛେ। ତ ଯେତେବେଲେ ପ୍ରଭୁ ରାମଚନ୍ଦ୍ର ରାବଣକେ ବିନାଶ କରିକରି ବୈକୁଣ୍ଠକେ ଯାଉଛେ, ତ ସ୍ୱର୍ଗପୁରେ ସବୁ ଦେବତାମାନେ ବିଚାର ହେଲେ। ଆଉ ରାମଚନ୍ଦ୍ରକେ ବୈକୁଣ୍ଠକେ ପଠେଇ ନାଇଁ ଦେବାର। ହଁ। ବୋଇଲେ କାହିଁ ଯେ? ରାବଣ ଥିଲା ବ୍ରାହ୍ମଣ ପୁତ୍ର। ତମେ ତ ବ୍ରହ୍ମ ହତ୍ୟା ଦୋଷ କରିଛ ପ୍ରଭୁ, ଇ ସ୍ୱର୍ଗରେ ତମର ଜାଗା ନାଇଁ ନ ବୋଇଲେ। ଯହ, ତମେ ତମର ଏରିଆକେ ଫେରି ଯାଅ। ଦେବତାମାନେ ଭଗବାନ ରାମଚନ୍ଦ୍ରକେ ତାଙ୍କର ସ୍ୱର୍ଗରେ ମିଶେଇ ନାଇଁ ଦେଲେ। ତ ରାମଚନ୍ଦ୍ର କ୍ରୋଧ ହେଇଗଲେ। ହଁ। ଯେହେତୁ ମୁଇଁ ସୃଷ୍ଟିକର୍ତ୍ତା, ହଏ ଗୋ। ମୁଇଁ ତ ପ୍ରାଣୀର ମଙ୍ଗଳ ପାଇଁ ତ ରାବଣକେ ବଧ କଲି ନା, ମତେ ବ୍ରହ୍ମ ହତ୍ୟା ଦୋଷ ବୋଲିକରି ମତେ ମିଶେଇ ନାଇଁ ଦେବା ବୋଇଲେ। ଆଉ ଯେତେବେଲେ କ୍ରୋଧ ହେଇଗଲେ, ରାମଙ୍କର ଦେହରୁ ଝାଲଟା, ପାଣିଆ ଅଂଶଟା ସବୁ ବାହାରି ଆସିଲା, ଝାଲ ଗରମ କି। ତ ସେ ଝାଲରୁ ଗୋଟେ ବ୍ରହ୍ମ ରାକ୍ଷସଟା ଜନ୍ମ ହେଲା। ତ ବ୍ରହ୍ମ ରାକ୍ଷସ ଯେତେବେଲେ ଜନ୍ମ ହେଲା, ହଁ। ସେ ବ୍ରହ୍ମ ରାକ୍ଷସ ଆଦେଶ ମାଙ୍ଗଲା ରାମଚନ୍ଦ୍ରକୁ। ହଁ। ମତେ କାଏଁ ହେଲା ଯେ ତମେ ଜନ୍ମ କଲ? କଲ ପ୍ରଭୁ। ତ ତୋର ଜନ୍ମର କଥା ହଉଛେ ବାବୁ, ଇ ଦେବତା ମାନେ ମତେ ମିଶେଇ ନାଇଁ ଦେବାର। ହଁ। ଯା, ଇ ଦେବତା ମାନକେ ତୁଇ ବେଶୀରୁ ବେଶୀ କଷ୍ଟ ଦେବୁ। ତ ରାମଚନ୍ଦ୍ରଙ୍କର କଥା ଶୁଣିକରି ସେ ବ୍ରହ୍ମ ରାକ୍ଷସ ଦେବତା ମାନଙ୍କୁ ଏଇଟା କୁଦଉଛି। ତ ସେ ଦେବତା ମାନେ କିଏ ପକ୍ଷୀ ରୂପ ଧାରଣ କଲା, କିଏ ହଂସ ରୂପ ଧାରଣ କଲା, କିଏ ମୟୂର ରୂପ ଧାରଣ କଲା, କିଏ ପାରା ରୂପ ଧାରଣ କଲା, ଆଉ ସମସ୍ତେ ସେ ରାକ୍ଷସକେ ଡରିକରି ସମସ୍ତେ ପଲେଇ ଯାଉଛେ। ହଁ, ହଁ। ତ ସମସ୍ତେ ପଲେଇ ଗଲେ ଆଉ ମହାଦେବଙ୍କର ଶରଣରେ ଶରଣାଗତ କରୁଛନ୍। ହଁ, ତ ଭଗବାନ ରାମଚନ୍ଦ୍ରଙ୍କର ଔରସରୁ ଗୁଟେ ବ୍ରହ୍ମ ରାକ୍ଷସଟେ ଜନ୍ମ ହେଇଛେ, ଆଉ ସବୁ ଦେବତା ମାନକେ ଖାଇବେ ବୋଲି କହୁଛେ, ପ୍ରଭୁ, ଆମକେ ମୁକ୍ତି ଦିଅ, ମୁକ୍ତି ଦିଅ। ସବେ ଶିବଙ୍କର ପାସକେ ପଲେଇ ଗଲେ। ତ ଫେର୍ ଥରେ ଯେତେବେଲେ ସେ ବ୍ରହ୍ମ ରାକ୍ଷସ ରାମଚନ୍ଦ୍ରଙ୍କ ପାସକେ ଆସଲା, ଆଉ ମୋର୍ ଉଦରଟା ଜଲି ଯାଉଛେ, ମୋର୍ ପେଟଟା ଜଲି ଯାଉଛେ, ମୁଇଁ କେନ୍ତା କରମି ପ୍ରଭୁ? କେନ୍ତା କରମି? ତ ଆଜି ମୁଇଁ ତମକୁ ଆଶୀର୍ବାଦ କରୁଛେଁ। ହଁ। ଦ୍ୱାପର ଯୁଗରେ ତୁଇ ହେଇଥିବୁ କଂସ। କଂସ। ଆଉ ମୁଇଁ ହେଇଥିବି କୃଷ୍ଣ। କୃଷ୍ଣ। ମୁଇଁ କେନ୍ତା କରି ମୁକ୍ତି ପାଇବି ବୋଲି ମୁକ୍ତି ପଥଟା ମାଗୁଛି। ହଁ। ତ ତୁଇ ହେଇଥିବୁ କଂସ ଏବଂ ମୁଇଁ ହେଇଥିବି କୃଷ୍ଣ। ତ ତୁଇ ମତେ ଦେଖଲା ମାତ୍ରକେ ତୋର ମୃତ୍ୟୁ ହେଇଯିବା। ହେଇଯିବା, ହେଇଯିବା। ଗୋପପୁରେ ସବେ କହେସନ୍ ଯେ କୃଷ୍ଣ ଡରି କରି ମଥୁରାରେ ରହିଥିଲେ। ହଁ। କୃଷ୍ଣ ନାଇଁ ଡରି। ହଁ। ଯଦି କୃଷ୍ଣ ଡରିଥିତେ, ବୋଇଲେ ଭଗବାନ ଶ୍ରୀକୃଷ୍ଣକେ ଦେଖଲା ମାତ୍ରକେ କଂସର ମୃତ୍ୟୁ ହେଇଯାଇଥିତା। ନାଇଁ ହେଇଥିତା। ତ ଦେବତା ମାନକେ ପୂର୍ବ ଜନ୍ମରେ କଷ୍ଟ ଦେଇ ନାଇଁ ପାରଲା ସେ ଅସୁର। ଇ ଦେବତା ମାନକେ କଂସ ଜନ୍ମ ହେଇକରି ତୁଇ କଷ୍ଟ ଦେବୁ, କଷ୍ଟ ଦି ସାରଲା ପରେ ଯେ କରି ମତେ ଦେଖିଲେ ତୋର ମୃତ୍ୟୁ ହେବା। ତେଣୁ କରି ଭଗବାନ କୃଷ୍ଣଚନ୍ଦ୍ର ମଥୁରାକେ ଛାଡ଼ି କରି ଗୋପପୁରରେ ବଢ଼ିଥିଲେ। ଯଦି ମଥୁରାରେ କୃଷ୍ଣ ରହିଥିତେ, ଦେଖଲା ମାତ୍ରକେ କଂସଙ୍କର ମୃତ୍ୟୁ ହେଇଥିତା। ତ ଗାଈ ପଛେ ପଛେ ଗାଈ ଗଲା। ଗାଈ ପଛେ ପଛେ ଷଣ୍ଢ। ହଁ। ହଁ। ଆଉ ଗାଈ ନ ଦେଖି ଷଣ୍ଢ ଛୁଆ ଦେଲା। ବୋଇଲେ ରାମଚନ୍ଦ୍ରଙ୍କର ଔରସରୁ ବ୍ରହ୍ମ ରାକ୍ଷସଟା ଜନ୍ମ ହେଇଥିଲେ। ହେଇଛେ, ସେଟା ଗୋଟେ ବି ହେଇପାରେ। ସେଟା ବି ହେବା, ଆଉ ବି ଅନେକ ପୁରାଣରେ ଅନେକ ଧାରା ଥିବା। ହେଇପାରେ। ଯାହା ମୁଇଁ ଜାଣିଛେ ତାହା ବୁଝେଇକରି କହିଲି। ବୋଇଲେ ରାମଙ୍କର ଔରସରୁ ଗୋଟେ ବ୍ରହ୍ମ ରାକ୍ଷସଟା ଜନ୍ମ ହେଇଥିଲେ। ବାବୁ ଗୋ। ହଁ, ହଁ। ଆଗୋ ଶୁଣି ରାଧିକା ହୋଇଲେ ଜନ ମଦନ ରତେ ପ୍ରଭୁ ନନ୍ଦର ନନ୍ଦନ। ଆଗୋ ରାଗେ କବାଟକୁ ମାଇଲେ ଲାତେ, ଫିଟିଲା ଅଗଲା ଖଞ୍ଜି ସହିତେ। ଶ୍ୟାମ ଭିତରକୁ ଗଲେ। ଉଠ ରାଇ ବୋଲି ବୋଲି ଭୁଜ ତୁଳି ନାରାୟଣ ନାରାୟଣ। ଯାଇ ପଲଙ୍କ ପରେ ବସିଲେ ନାରାୟଣ।